ଆରୁ ମତେ ଟିକେ ଡର୍ ଲାଗୁଛେ ତ, ବେଲେ ମୁଇଁ ଲାଷ୍ଟେ ଗାଧମି। ତ ଜୟ ମା ସମଲେଇ, welcome to my new vlog। ତ ଆଜିର ବ୍ଲଗ୍ ହେଲା ଆମେ ୱାଟରଫଲ୍ ଯାଉଛୁ ଆମର୍ ବୁର୍ଲାର। ନାଇଁ, ନାଇଁ, ତମେ ଯେନ୍ଟା ଭାବୁଛ ହେଟା ତ ନାଇଁ ସେ ବିଲକୁଲ। ହେନ୍କି ଯାଇକରି ଆସି ସାରିଲୁନ। ନୂଆ ବନିଛି, ମୋର୍ ହିସାବେ ହେଟା ତ ନୂଆ ଲାଗୁଛି। ହେନ୍କି ବହୁତ କମ୍ ଲୋକ୍ ଯାଇଛନ୍। ତ ହେ ୱାଟରଫଲ୍ର ନାଁ ହେଲା ସେଭେନ୍ ପୁଲ୍ ୱାଟରଫଲ୍। ତ ଏଛିନ୍ ଜଷ୍ଟ ସଡନଲି ପ୍ଲାନିଂ ହେଇଛେ ଯିବାରଟା। ଦାଦା କଲ୍ କରିଥିଲେ, ବାହାରୁ ଯିମା ବୋଲି, ଭିଡ଼ିଓ ବି ବନାବାର ଅଛି କହୁଥିଲେ। ତ ଯେନ୍ଟା କି ମୁଇଁ କହେସି, ସଦାବେଲେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବ, ଜାନି ପାରବ କାଣା ଅଛି କାଣା ନାଇଁ। ତ ହେନ୍ତା ଦେଖୁଥ ଆଗକି ଆଗକି, ସେଭେନ୍ ପୁଲ୍ ୱାଟରଫଲ୍ କାକେ କହେସନ୍ ଦେଖବ। ଦେଖି ପାରୁଥିବ, ଏଇଟା ୱାଟରଫଲ୍ର ରାସ୍ତା, ଆର୍ ଏଟା ଆମର୍ ସୁରଜ ଦା ଘରେ। ଆମେ ଦୁଇଟା ପଛେ ରହିଯାଇଛୁଁ, ଆର୍ ସେ ଦୁଇଟା ଆଗରେ ଅଛନ୍। ବହୁତ ଡେଞ୍ଜର ଅଛେ, ଦେଖି ପାରୁଛ ତ। ଇ ଯେନ୍ ୱାଟରଫଲ୍ଟା, ଇଟା ଇ ଜାଗାକେ ଅଧିକାଂଶ ଲୋକ୍ ତ ଆସି ନାଇଁ ଥିବେ। ବୁର୍ଲାର ଗୁଟେ ୱାଟରଫଲ୍ ସେଟା ଯେନ୍ ଆଗାଡ଼େ ଆଗାଡ଼େ ଥିଲା, ସେଟା ହିଁ ସବ୍ ଦେଖିଛନ୍। ଦେଖ, ଏତେ ରାସ୍ତା ଅଛେ, ବାକି ଇଆଡୁ ଇଟା ସମେସମା କରି ଯାଉଛନ୍। ମତେ ତ ଡର ଲାଗଲାନ, ମୁଇଁ ଯାଇ ପାରମି କି ନି ଯେ। ର, କ୍ୟାମେରା ପହେଲା ଅଫ୍ କର। ତ ଇନକେ ଆସି ସାରଲୁନ। ଆରେ ଦେଖ, ଇଟା ଆମର୍ ରାସ୍ତା ଥୁଆ ହେଇଛେ, ଆର୍ ଇଟା ସବ୍ ଗାଧୁଛନ୍, ହେଲା। ଆରୁ ମତେ ଟିକେ ଡର ଲାଗୁଛେ ତ, ବେଲେ ମୁଇଁ ଲାଷ୍ଟେ ଗାଧୁମି। ନାସ୍ତା ଥୁଆ ହେଇଛେ, ବେଲେ ନାସ୍ତା ଖାଇ ଦେଇତେ, କାଲ୍ ମୁଇଁ ବ୍ରଶ୍ କରି ନେତେ।